ଆଜି ଆମେ ଶାଗ ତୋଲୁଛୁଁ, ଶାଗ ତୁନ ରାନ୍ଧମୁ ଆଜି। ଶାଗର୍ ନାଁ ହଉଛେ ଭାଜି ଶାଗ। ଦେଖୁନ୍, ଶାଗ ତୋଲୁଛୁଁ ମୋର୍ ମା ମୁଇଁ। କଲରା ଶାଗ ଦେମା। ଆମର୍ ଶାଗ, ଭାଜି ଶାଗ ତୋଲିଛୁଁ। ଭାଜି ଶାଗ, କଲରା ଶାଗ ମିଶେଇକିନି ରାନ୍ଧମୁ। କାଲି ଖାଇ ନାଇଁ ଥିଲା। ଭାତ ପଡ଼ବ ବୋଲି କରି ଖାଇବା। ଇ ଶାଗ ତ ତୁଲବୁ ଆର୍ ବଡ଼ ହବା କଣ, ଶାଗ ଗାଛ ଅଛେ। କଲରା ଶାଗ ମିଶାମା। ଏବେ ଆମେ କଲରା ଶାଗ ତୁଲି ଯିମୁ। ଦେଖୁନ୍, ମୋର୍ ଭଞ୍ଜା ଗଲା ଶାଗ ତୁଲୁଛନ୍ ଇଟା। ଫୁଲବାଣୀରୁ ଆସିଛନ୍ ଇମାନେ, ମୋର୍ ଭଞ୍ଜା। ସେଟା ମୋର୍ ମା। ଭଞ୍ଜା ତୁଲ, ତୁଲ, ହେନ୍ତିକି ତୁଲ। ଇଟା ଶାଗ ବଛା ହଉଛେ, ବାଛି ବାଛି। ଏବେ କଲରା ଶାଗ ତୁଲି ଯାଉଛୁଁ ବାରିକ, ଆଉ ଗୁଟେ ବାରି। କଲରା ଶାଗ, ଭାଜି ଶାଗ ମିକ୍ସ କରି ରନ୍ଧା ଯିବା। ଦେଖୁନ୍ ଆମର୍ ବାରି, ଇଟା ହଉଛେ ଆମର୍ ବାରି। ଇଟା ମା ଚାଲଲେ ଆଘାଡ଼େନ। ଇନେ ବି ଲଗା ହେଇଛେ କଲରା, ଝୁଲର, ମାଖନ, ପୁଆଲ ଭାଡ଼ିଟା ଆମର୍। ଇଟା ଆମର୍ ପୁଆଲ ଭାଡ଼ି। ଇନୁ ପୁଆଲ ନେଇକିନା ବଲଦକେ ଆମେ ଦେଇସୁଁ। ଇଟା ଝୁଲର। ଏବେ ମୁଁ ବି କଲରା ଶାଗ ତୁଲୁଛେଁ, ଦେଖୁନ୍। ଆଁ? ମାଖନ ଗୁଟେ ଫଲିଛେ। ଶାଗ ବାଗ ନାଇଁ ହେଇ, ବଡ଼ ବଡ଼ ହେଇଥିବା ଶାଗ, ଡଙ୍କ ଡଙ୍କ ହେଇଥିବା ବୋଇଲେ। ଗୁରୁଡ଼ା ହେଇଛେ ସେ ଶାଗ ନା। ଇଟା ଆମର୍ ବାରି। ତୁଲି ଦେଲୁନ। ଇଟା ଗୁଟେ ସାହି, ଢାବା ସାହି। ଦେଖୁନ୍, ଇଟା ଅଙ୍ଗନବାଡ଼ି। ଅଙ୍ଗନବାଡ଼ି ପାଖରେ ଅଛେ ଗୁଟେ, ଇଟା ମହୁଲ ଗଛ ଆମର୍ ଗାଁର। ଇଟା ଦେଖୁନ୍, ଇଟା ହଉଛେ ଆମର୍ ଗାଁ ବାଟ ବିରିଗଡ଼। ଏବେ ମା ତୁଲି ସାଇଲେନ, ଆସୁଛନ୍। ଟାଟିଟା ବାନ୍ଧି ଦଉଛନ୍, ଆମର ପୁଆଲ ଭାଡ଼ି ଟାଟି। ମା ଆସିଗଲେ ଶାଗ ଧରିକିନା। ହେତ୍କି ନ ହବା? ଆସିଗଲେ ଘରକୁ, ଏବେ ଆମେ ଯାଉଛୁଁ। ଏବେ ଦେଖୁନ୍ ଆମର୍ କେଣ୍ଡାଲ, ଇଟା ଆମର୍ କେଣ୍ଡାଲ, ପାନି ବି ଆସୁନାଇଁ, ଟିକେ ଟିକେ ପାନି ଆସୁଛେ। ଏଇପଟେ ଆମେ ଯାଉଛୁଁ, ଗାଧି ଯାଉଛୁଁ କିଲୋମିଟରଟେ। ଦେଖୁନ୍, ଇଟା ଆମର୍ ଗାଁର ଇଟା, ଇନେ ସମସ୍ତେ ଖୁଲିକିନା ମାଜସନ୍, ବାସନ ମାଜସନ୍। ଆମର୍ ବାରିକେ ଆସିଗନୁ ଏବେ, ଆଉ ଗୁଟେ ବାରିକ। କଲରା ଶାଗ ତୁଲୁଛନ୍। ଏଟା କଲରା ଶାଗ ତୁଲିକିନା ରଖୁଛେଁ। ଏବେ ମା ଆସ୍ଲେନ। କଲରା ଶାଗ, ଭାଜି ଶାଗ ଏକାନେ ମିକ୍ସ ହେଇଗଲା, ଦେଖୁନ୍। କଲରା ଶାଗ, ଭାଜି ଶାଗ। କଲରା ହେଟା ଫଲଲା ରାକ, ଦେହେ ରାକ, ହେଟା ଫଟୁ କଲେ।